ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଭଲରେ ଅଛୁଁ ବୋଲି ସିନା ବିହାଘର୍ ଆସିଛୁଁ। ଭଲ୍ ଯଦି ନାଇଁ ଥିଲେ ଥୋଡ଼େ ନା ଆସି ପାରତୁଁ କେଁ। ଏଟା ଦେଖି ପାରୁଥିବେ, ଟି ଗଣବା ଲାଗି ଆମେ ବିହାଘର୍ ଆସିଛୁଁ। ଆଉ ଇଆଡ଼େ ଆମକୁ ନାସ୍ତା ବି ଖାଇବାର୍ କେ ଦେଇ ଦେଇଥିଲେ ନ, ଗୁଲାବ୍ ଜାମୁନ୍ ଆଉ କଦେଲ୍ ଆଉ ମିଞ୍ଚି କରି। ଆଉ ନିନିକେ ଇଟା ଧରିଛେ ମିତା। ଆଉ ନି କହ, ଇ ଭିଡିଓଟା କେନ୍ତା ଲାଗ୍ବା ଯେ କମେଣ୍ଟରେ ବତାବେ। ଆଉ ଇଟା ପାର୍ଟ 1 ଏ ବିହାଘରର, ଆଉ ଗୁଟେ ଭିଡିଓ ବି ଆସ୍ବା, ସେଥିନ୍ ସବୁ କିଛି ଦେଖି ପାରବେ। କେନ୍ କି ବେଲେ ଭିଡିଓ ଟିକେ ଲମ୍ବା ହେଇଯିବା, ତ ସେଥିର୍ ଲାଗି। ଆଉ ଆମର୍ ଖୁସିକେ ଦେଖୁଛ କି ନି, ଯେନ୍ ବତରେ ବୁଲୁଛେ, ନାଇଁ ତ ଡନ୍ ଭଲିଆ ଇଟା ବୁଲୁଛେ। ତାର୍ ପରେ ଖେଇ ପିଇ ସାରଲୁ କି ଘରକେ ଆମେ ଇଟା ପଲେଇ ଆସ୍ବାର୍ ଲାଗି ବାହାରିଥିଲୁ କହ ତ ବେଲେ ମୋର୍ ନାନୀ ଘରକେ କହ ତ। ଅଂଶିକା ଟିକେ ଭିଡ଼୍ ଭାଡ଼୍ ପସନ୍ଦ ନାଇଁ କରେ, ତ ସେଥିର୍ ଲାଗି ଇଟା ଭାତ୍ ଖେଇ ଯାଉଥିଲୁ ଆମେ। ଖାଇବାର୍ କେ ଡାକି ବି ଦେଇଥିଲେ ନ, ତ ସେଥିର୍ ଲାଗି ମୋର୍ ମା କେ ଦେଇଦେଲି ନିନିକେ। ତାର୍ ପରେ ଆମେ ଇଟା ଖାଇବାର୍ ଲାଗି ସମସ୍ତେ ପଲେଇ ଆସ୍ଲୁ। ତ ଚାଲ ଫେର୍ ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। ଭାତ ଖାଇଲୁ ଖୁସି? ଦେବେ ନା ଭାତ। ଚାଲ ଭିଡିଓ କର୍ମା। ଖୁସି। ମୋର୍ ଅଂଶିକା ଆଇବା, କି ଜାଣବା ମୋର୍ ଝିକେ। କାଇଁ ଯେ? ତୁମେ ନିମେ ତ କେନେ ତ ଘରେ। ଏ ଝିଅ, ନି କରେ ହେନ୍ତା। ଫ୍ରେଣ୍ଡସ୍ ମାନେ, ଇଟା ଉପରକେ ମୁଇଁ ଆସିଛେଁ, କେନ୍ କି ବେଲେ ଭିଡିଓ ଗୁଟେ ଅପଲୋଡ୍ କରମି ବୋଲୁଥିଲି, ସର୍ଟ ଭିଡିଓ ବନାବାର୍ ଲାଗି। ଆଉ ତଲେ ତ ବହୁତ ଲୋକ୍ ମାନେ ଅଛନ୍, ତ ସେଥିର୍ ଉପରକେ ଯାଏସିଁ, ଭିଡିଓ ଗୁଟେ ଅପଲୋଡ୍ କରମି। ଆଉ ଭଲ୍ ଲାଗ୍ସି ନି ଏକଲା ଥିଲେ, ତ ସେଥିର୍ ଲାଗି ନିନିକେ ମୋର୍ ମା ଧରିଛେ। ଆଉ ଇଟା ଉପରେ ମୁଇଁ ବସିଛେଁ, ବହୁତ ସର୍ଟ ଭିଡିଓ ଗୁଟେ ବନାମି ବୋଲିକରି। ଆଉ ଘରେ ଥିଲେ କି ଜାନେ ଟାଇମ୍ ଝାଁ କରି ପଲେନି, ଆଉ କେନ୍କି ଗୁଟେ ଆସ୍ବ ବେଲେ ଝାଁ କରି ଟାଇମ୍ ପଲେଇ ଯାଏସି। ତ ହେନ୍ତା କଥା, ଆମେ କି ନି କହ ଅମଲିପାଲିନୁ ବାହାରିଲୁ ହେନ୍ତା 11:30 ବଜେକେ, ଆଉ ଗଣପାଲିକେ ଆସ୍ଲୁ କେତେ, 12 ବଜେ କେତେ ନାଇଁ, 1 କି 12:30 ବଜେ ଆଡ଼େ ଆସିଥିମୁ। ତ କେତେ ଟାଇମ୍ ହେଇଗଲା, ବନେ ଧୁର୍ ବାଗି ଲାଗୁଛେ କହ ତ ବାଇକ୍ରେ ଆସ୍ଲେ। ଆଉ ଇ ଶାଢ଼ୀଟା କେନ୍ତା ଦିଶଛି କମେଣ୍ଟରେ ବତାବେ। ଆଉ କିନି କହ ଇଟା ମୋର୍ ଭାଇ ଇଟା ଦେଇଛେ ମତେ ଏନ୍ତା ଶାଢ଼ୀ। ତମେ କିନି କହ ମତେ ଆଗଲପୁରକେ ନେଇଥିଲା, କେନ୍ ଶାଢ଼ୀ ବାଛୁ ବାଛ୍ ବେଲା। ତ ଇଟା ମୁଇଁ ପସନ୍ଦ କରିଥିଲି କହ ତ, ଆଉ ତାମାନେ ବି ଇଟା ପସନ୍ଦ କରିଥିଲା। ଆଉ ଏଥିନ ବ୍ଲାଉଜଟା କେନ୍ତା ଦିଶଛି କମେଣ୍ଟରେ ବତାବେ। ବହୁତ ଭଲ୍ ଲାଗଲା କହ ତ ଇ ଡିଜାଇନଟା, ଇ କଲର୍ଟା ବି ମତେ ଶାଢ଼ୀର। ଆଉ ବହୁତ ଦିନ ପରେ ଇଟା ଭିଡିଓ ଗୁଟେ ବନଉଛେଁ କହ ତ। ଆଉ ଇ ଭିଡିଓ କେଭେ ଯାଇକି ଅପଲୋଡ୍ ହେବା ଯେ କି ଜାନେ। ତ ଭାବୁଛେଁ କି ଚେଷ୍ଟା ତ କରମି ଅପଲୋଡ୍ କରବାର୍ ଲାଗି। ନିନିର ଟିକେ ଟାଇମ୍ ନିନିକେ ଦେବାର୍କେ ପଡ଼୍ସି, ତ ସେଥିରେ ସେ କାନ୍ଦବା, ତାହାକେ ଧରବାର୍ ଲାଗି ପଡ଼୍ସି, ନିଜେ ସବୁ କରବାର୍ ଲାଗି ପଡ଼୍ସି କହ ତ। ଆଉ ଅମଲିପାଲିରେ ଟିକେ ଆରାମ କରି ପାରସି, କାଏଁଯେ ବେଲେ ମୋର୍ ମା ସବେ, ମୋର୍ ଭାଇ ସବେ ଧରସନ୍, ତ ସେଥିର୍ ଲାଗି। ଆଉ ଅମଲିପାଲି ନ ଥିଲେ ଘାଏକି ଇ ଭିଡିଓଟା ଅପଲୋଡ୍ ହେବା। ଆଉ ଲେଉଡ଼ି ନ ଥିଲେ ଟିକେ 2-4 ଦିନ ଲାଗିଯିବା କହ ତ ଇ ଭିଡିଓ ଅପଲୋଡ୍ ହେବାର୍ ଲାଗି। ତ ଚାଲ ଫିର୍ ଯିମା ତଲକେ। ଇଟା ରନ୍ଧା କରୁଥାବ। ଆଉ ଇଟା ସବୁ ଘରେ କିଏ ନି, ଅନ୍ଧାର କରିଦେଇଛନ୍ ଘର ଦ୍ୱାରକେ, ଇଟା ଦେଖି ପାରୁଥିବେ। ଓ ହେ ନ ଇଟା ଭୁଜି ଦଉଥିଲେ। ନି ପସନ୍ଦ କରେ, କାନ୍ଦୁସି ବା। ଏଟା କାଣା ରେ? ନି ଖାଉଁ ଗୋ ଆମେ ଏନ୍ତାଟା। ମୁଇଁ ସେ ଅଏଲା ଗାଏ ବୋଲଛେଁ। କାଁ କାନ୍ଦୁଛୁ? ହେ ବୋ। ଏ ଖୁସି, ଏନ୍ତାରେ ଗଲୁ ଆର୍ ଘିନି ଆନଲୁ ଇଟା। ଏ ମିଞ୍ଚି ହେଗରା ବନଉଥିଲା, ହେଗର ନୁ ଖାଇଥିତୁ କି ନା? ଇଟା କେ ଘିନିଛେ ଗୋ। ଚାଲ, ହେନ ବସ। ଏ ଭଟା ନ ହଉ। ଆ। ଆ, ଫଟୋ ହେମା। ଆ। ହାତ ଦେ। ଲାତ ମାରି ହଉଥିଲା ବାବୁ। ଏ ଆଗୋ ମା, ଧର୍ ଗୋ ମା, ତାକେ କେତେ ଧରବି? କେତେ ଶୋଷେ କରସି ନା ଗୋ ମା? ନା, ନା ବୋଲେ କେତେ କାନ୍ଦସି। ଥଣ୍ଡା ହେଇଯାଇଛି। ଚାଲ ନାନୀ, ଚାଲ। ଆଗୋ ମା। 6 କେଜି ପଇସା। ଭିଡିଓ ବନା। କାନ୍ଦସୁ ଯେତେ। ଶାଢ଼ୀ ଧୋଇ ଦେଇଛେ। ଫେନ୍ ପଠେଇ ଯିମୁ ବୋଲୁଥିଲୁ ଯେ ଆମର୍ ଅଂଶିକା କାନ୍ଦଲା, ଆମେ ଏଇଟା ହେଥିଲେ ପଲେଇ ଆସିଲିନି ଯେନ ବୋଇଲି। ଆମର୍ ଅଂଶିକା ତ କେନ୍କେ ଗୋଟେ ଯେଇ ନି ଦିଏ, ଅହଁକିରିଏନ୍ଟା। ଦେଖ ବେଟା, ତୁଇ କାନ୍ଦୁଛୁ ଯେ ତୋତେ ଅହଁକିରିଏନ୍ଟା ବୋଲଛେ। ଏ ମାଗୁ, ଦେଖୁଛ, ମଗଜ ତୋର କେନ୍ତା ଧରି ପକେଇଛେ ଦେଖ। କାଣା ଆର୍ କହେମି, ସୁନା ରୂପା ବି ପିନ୍ଧି ନି ଦେବା। ଆମର୍ ଚିଆଁ ହୁଁ ହୁଁ କରଛେ, ଦେଖୁଛ? ତୁଇ ହେନ୍ତା କରବୁ ବେଟା? ଦେଖୁଛ, ହଁ, ହଁ ବୋଲଛେ। ସୁନା ଗୋ, ସୁନା ଝିଅ କେନ୍ଟା ବୋଲଛେ? ଅଂଶିକା। ଏ ବେଟା ଅଂଶିକା, ଇଆଡ଼େ ଦେଖ ତ ବେଟା। ମୋର୍ ଚୁନା ଝିଅ ରେ, ମୋର୍ ଗେହ୍ଲେ ମା ରେ। ଇନ କି ନାଇଁ କହ, କେତେ ଟାଇମ୍ ହେଇଗଲାନ କହେମି କେଁ? 5 ବାଜିଗଲାନ। ଆଉ ପାଏନ୍ ନି ପଲଟେଇ ଯିବାର୍ ତାଲି କେତେବେଲେ ଯିବେ ଯେ କି ଜାନେ। ତ ଇନ ଟିକେ ବସ୍ସି।